ତ ଚଲୋ, ଆଜି ଗୁଟେ ନୂଆ ଭିଡିଓ ଷ୍ଟାର୍ଟ କର୍ମା। ଆର୍ ଆମର୍ ଭିଡିଓ ଯଦି ଭଲ୍ ଲାଗ୍ବା ତ ଲାଇକ୍, ସେୟାର, କମେଣ୍ଟ କରିଦେବ ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଚଲୋ, ଆଜି କେନ୍ ଗୁଟେ ଅଛେ। ଆମର୍ ଘରେ ଲାଇନ୍ ନି ନା, ଏବେ ପଲେଇଗଲା। ମୁଇଁ ଗୁଟେ ଆମର୍ ଘରେ ରାନ୍ଧବାର୍ ଲାଗି କାଠ୍ ନାଇଁ, କିଛି ନାଇଁ, ଆନି ଯିମା ବୋଲିକରି। ଚଲୋ, ଯାଉଛେଁ। କାଁ ହେଲା, ଲାଇନ୍ ଗଲା? Very good. Line ପଲେଇଗଲା। ଆମର୍ ଘରେ ଭାଜି କରିଥିନୁ ହେ ଲଗେ ଆରୁ। ହାଁ, କାଁ ହେଲା? ଏରିଆ ଖତ୍? କେନ୍ତି? तुमको जो मालूम है वो करो, हमको तो नहीं मालूम है। ଏନ୍ତା ଅନ୍ଧାର ବି ଦିଶୁଛେ, ଦେଖୁଛ କି ନାଇଁ? ହେନ ଭାଜି କରିଛୁଁ, ଭାଜି ତ ପାଣି ଦଉଥିଲେ, ସବୁ ତ ହେଇଛେ, ବାକି ଛାଣି ଦେମି ବୋଲୁଥିଲା ଆର୍ ଛାଣି ହେଇଗଲା ନାଇଁ ହୋ। ଛାଣି ଦେମି ହେଟାକେ ନେଇ ଦିଆଁ ବୋଲୁଥିଲା ଆର୍ ଛାଣି ହେଇଗଲା। ହେଥିନେ ନେଇ ବୁଲା ହେଁ ବୋଲୁଥିଲେ ଆର୍ ଛାଡ଼ି ହେଇଗଲା। ଆର୍ ଇଟା ଆମର୍ ଘରେ ଲେସୁନ୍ କରିଛୁଁ। ଦେଖ, ଲେସୁନ୍ ଆର୍ ଇଟା ହେଲା କରଲା ବୁନ୍ଦ, ଟିଅଁ ଟିଅଁ କରୁଛେ ଟିକେ ଟିକେ। କରଲା, ଏଇଟା ଲେସୁନ୍। ଛି, ଭୁନଭୁଟି ମାନେ ଆଖି ଆଖି ବୁରୁଥିସି, ଭଲ୍ ନାଇଁ ଲାଗେ। ଆର୍ ଇଟା ହେଲା ଆମର୍ ଫୁଲ୍ ଗଛ୍, ଫୁଟ୍ଲେ ଖୁବ୍ ସୁନ୍ଦର୍ ଦିଖ୍ବା। ଇଟା ଫୁଲ୍ ଗଛ୍ ଗୋଟେ ବି ନି ନା ଫୁଲ୍, କେନ୍ତା କେନ୍ତା ବୋଲେ କେଁ କେଁ କରି କରି ସରି ସୁରା ଗଲାନ। ଆର୍ ଆମର୍ ହେନ ଅଛେ ଲେମ୍ବ ଗଛ୍, ଆର୍ ଇନର୍ ଆମର୍ କୁଆଁ ଅଛେ, ଇନର୍ ପାଣି ଖାଏବ। ଭିଡିଓ ଇନର୍ ଦେଖି ବି ଥିବ, ଛୋଟ୍ ଛୋଟ୍ ଛୁଆ ଦିଟା ନା ଗାଧଛନ୍ ଯେ ହେତିରଟା। ଏବେ ନେଇ ବନାବାର୍ ନା ଭିଡିଓ, ହେନ୍ତି ଏକା। ତ ଚଲା, ଭିଡିଓ ଇନ ଏଣ୍ଡ କର୍ମା। ଭିଡିଓ ଯଦି ଭଲ୍ ଲାଗ୍ବା ତ ଲାଇକ୍, ସେୟାର, କମେଣ୍ଟ କରିଦେବ ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ନାଇଁ ହେଲେ ନାଇଁ ଦେଖାନା ତମକେ ବୋଲଛେଁ। ଆର୍ ଆମର୍ ଘରର୍ ଲୋକକେ ନାଇଁ ଦେଖାବା, କେବେ ଗୋଟେ ଦେଖାମି, ଆଜି ନାଇଁ ଦେଖାଏ। ତ ଚଲ ରଖମା, तब तक के ବାଏ ବାଏ।